ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ ମାନଙ୍କୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ଟେ କରିଦେବେ। ଆଜିର୍ କଥାନି ଏକତାର୍ ବଲ୍। ଥରେ ଗୁଟେ ଶିକାରୀ ଜଙ୍ଗଲର୍ ପଶୁ ପକ୍ଷୀ ଖୁଜି ଖୁଜି ହାଲିଆ ହେଇଗଲା, ହେଲେ ଗୁଟେ ବି ଜୀବଜନ୍ତୁ ନାଇଁ ପାଇ। ସବା ଶେଷେ ସେ ବୁଦ୍ଧିଟେ ଖଞ୍ଜ୍ଲା। ଜଙ୍ଗଲର୍ ଟିକେ ଖାଲି ଜାଗାନେ ଖୁଦ୍ ବିଛି ଦେଇ ତାର୍ ଉପରେ ଜାଲ୍ ପକେଇ ଦେଲା ଆର୍ ବଡ଼୍ ଗଛର୍ ଆଡ଼୍ନେ ଲୁକିକରି ଜଗିଥାଏ। ଠିକ୍ ସେ ସମିଆକେ ଆକାଶେ ପାରାଦଲେ ଉଡ଼ି ଯାଉଥନ୍। ସେମାନେ ବି ଆଏଜ୍ ବଲବାକେ ଖାଏତ୍ ଖୁଜି ଖୁଜି ଥକି ଯାଇଥିଲେନ। ଭୋକର୍ ମାଡ଼େ ତାକର୍ ପେଟ୍ ଜଲି ଯାଉଥାଏ। ଯୋଗର୍ ଏନ୍ତା ସେମାନେ ତଲେ କେତେଟେ ଖୁଦ୍ ପଡ଼ିଥିବାର୍ ଦେଖ୍ଲେ। ସେମାନେ ଯେନ୍ତା ତଲ୍କେ ଉତ୍ରି ଖୁଦ୍ ଖାଇଯିମୁ ବଏଲେ, ତାକର୍ ପାରା ସର୍ଦାର୍ କହେଲା, "ନାଇଁ ଭାଇମାନେ, କେହି ନାଇଁ ଯ। ଜଙ୍ଗଲେ ଫେର୍ ଗୁଟେ ଠାନେ ଏତେ ସାରା ଖାଏତ୍ ଗଦା ହେଇଛେ, ମତେ କାଇଁ ଟିକେ ଠିକ୍ ନାଇଁ ଲାଗବାର୍।" ବାକି ପାରାମାନେ କହେସନ୍, "ଭୋକର୍ ମାଡ଼େ ଜୀବନ୍ ଗଲା ବେଲେ କେତେ ଭଲ୍ ମନ୍ଦ ଚିନ୍ତା କରୁଥିମା" କହି ପାରା ସର୍ଦାର୍ର କଥା ନାଇଁ ମାନି ସଭେ ତଲ୍କେ ଉତ୍ରିସନ୍। ତାକର୍ ଦେଖାଦେଖି ପାରା ସର୍ଦାର୍ ବି ତଲ୍କେ ଆଇସି। ଭୋକର୍ ମାଡ଼େ ଦୁଇ ଚାର୍ଟା ଦାନା ଠୁକିଛନ୍ କି ସେମାନେ ଦେଖସନ୍ ଯେ ସଭେ ଜାଲେ ପଡ଼ିଯାଇଛନ୍। କେନ୍ତା କର୍ମୁ କେନ୍ତା ନାଇଁ ବଲି ସଭେ ମୁହୁଁ ଦେଖାଦେଖି ହେସନ୍। ହେତ୍କେ ପାରା ସର୍ଦାର୍ କହେସନ୍, "ମୁଇଁ ମନା କରୁଥିଲି ନାଇଁ ଯ ବଲି, ହେଲେ ମୋର୍ କଥା କିଏ ନାଇଁ ଶୁନ୍ଲ। ଏବେ କେଡ଼େ ବଡ଼୍ ବିପଦେ ପଡ଼୍ଲୁଁ। ମାନୁଛେଁ, ଭୋକ୍ଟା ଭଲ୍ ମନ୍ଦ ବିଚାର୍ କରବାର୍ ଶକ୍ତି ହଜେଇ ଦେସି। ତଥାପି ଆମ୍କୁ ସବୁ ପରିସ୍ଥିତିରେ ଜଗି ରଖି ଚଲବାର୍ ପଡ଼ବା।" ବାକି ପାରାମାନେ କରିଥିବାର୍ ଭୁଲ୍ ଲାଗି ପସ୍ତେଇ ହେଉଥିସନ୍। ଇଆଡ଼େ ଶିକାରୀ କେତେଟେ ସର୍ଦା ହେଉଥିସି, ଯା ହେଉ ଆଜି ଦିନ୍ସାରା ବୁଲି ବୁଲି କିଛି ନାଇଁ ପାଇଥାଇ, ଏକା ମାଡ଼େ ଏତେ ସାରା ଚେରେ ଦେଖି ମୋର୍ କନିଆ ଖୁସି ହେଇଯିବା କହି ଶିକାରୀ ପାରାମାନଙ୍କର୍ ପାସ୍କେ ଧୀରେ ଧୀରେ ଆସୁଥିସି। ଇଟା ଦେଖିକରି ପାରାମାନେ ସର୍ଦାର୍କେ ଆମର୍ ଜୀବନ୍ ରଖ ବଲି ଗୁହାରି କରସନ୍। ପାରା ସର୍ଦାର୍ କହେସି, "ଏବେ ଇ ବିପଦ୍ନୁ ମୁକ୍ଲିବାର୍ ଗୁଟେନ ଉପାୟ ଦିଶୁଛେ, ଏକତାର୍ ବଲ୍। ଆମେ ସଭେ ଏକ୍ ହେଇକରି ଗୁଟେ ସାଙ୍ଗେ ଇ ଜାଲ୍କେ ଧରି ଉଡ଼୍ମା। ଇ ଜଙ୍ଗଲ୍ ଡେଗ୍ଲେ ଠୁଟା ପର୍ବତ୍ଟେ ଅଛେ, ସେନ ମୋର୍ ବହୁତ୍ ଦିନର୍ ପୁର୍ନା ମିତଟେ ଅଛନ୍। ସେ ଆମ୍କୁ ଇ ବିପଦ୍ରୁ ରକ୍ଷା କରବେ।" ସଭେ ଏକାସୁରେ ହଁ କରସନ୍। ଏକ୍, ଦୁଇ, ତିନ୍ କରି ଶିକାରୀ ପାସ୍କେ ଆଏବାର୍ ଦେଖି ଏକା ସାଙ୍ଗେ ସଭେ ଜାଲ୍କେ ଧରି ଉଡ଼ି ପଲାସନ୍। ଇ ଘଟ୍ନା ଦେଖି ଶିକାରୀ କାବାକାଠ୍ ହେଇ ଠିଆ ହେସି। ଦେଖୁ ଦେଖୁ ପାରାମାନେ ଉଭାନ୍ ହେଇ ଉଡ଼ି ପଲାସନ୍। ଶିକାରୀ କପାଲେ ହାତ୍ ଦେଇ ମନ୍ ଦୁଃଖେ ଘର୍କେ ଫିର୍ସି। ଇଆଡ଼େ ପାରାମାନେ ଜାଲ୍ ସାଙ୍ଗେ ତାକର୍ ମିତ ମୂଷାର୍ ପାସ୍କେ ଯାଏସନ୍। ପାରା ସର୍ଦାର୍ ଇ ବିପଦ୍ର କଥା ସବୁ ତାର୍ ମୂଷା ମିତକେ କହେସି ଆର୍ ଇନୁ ଆମ୍କେ ରକ୍ଷା କର ବଲି ଗୁହାରି କରସି। ହେତ୍କେ ସବୁ ଶୁନି ମୂଷା କହେସି, "ଇ ଛାର୍ କଥା ଲାଗି କାଏଁ ଭାଲ୍ନି ମିତ? ଏବେ ଜାଲ୍ କାଟି ଦେଉଛେଁ" କହି ଯେନ୍ତା ପାରା ସର୍ଦାର୍କେ ପହେଲା ଜାଲ୍ନୁ କାଢ଼୍ମି ବଲି କହେସି, ପାରା ସର୍ଦାର୍ କହେସନ୍, "ନାଇଁ ମିତ, ଇମାନେ ମୋର୍ ପର୍ଜା, ଆଗେ ଇମାନଙ୍କୁ କାଢ଼, ତାର୍ ପରେ ମତେ କାଢ଼ିଦେବ।" ମୂଷା ହଁ କରି ଟିକେ ମୁଲ୍କି ହସି ଦେଇ କହେସି, "ହଁ ମିତ, ସର୍ଦାର୍ ହେବା ତ ତମର୍ ଏନ୍ତା, ଯିଏ ନିଜର୍ ସ୍ୱାର୍ଥ ଛାଡ଼ି ପହେଲା ଅନ୍ୟର୍ ଭଲ୍ ଚିନ୍ତା କରବା।" ଏନ୍ତା କହି ସବକୁ ଜାଲ୍ନୁ କାଢ଼ି ଦେସି। ସଭେ ମୂଷାକେ ବହୁତ୍ଟେ ପ୍ରଶଂସା କରି ଧନ୍ୟବାଦ୍ ଦେଇ ତାକର୍ ବସାକେ ଉଡ଼ି ପଲାସନ୍। ବାଟେ ପାରା ସର୍ଦାର୍ କହେସି, "ଆଜି ଆମେ ସଭେ ଏକ୍ ହେଲୁଁ ବଲି ମରନ୍ ମୁହଁନୁ ବଞ୍ଚିଗଲୁଁ। ଆର୍ କେଭେ ଏନ୍ତା ଭୁଲ୍ ନାଇଁ କରୁଁ" ବଲି ବାକି ପାରାମାନେ ସଭେ ଶପଥ୍ ନେସନ୍।